ଦୋସ୍ତ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବ, ଆଉ ଆମେ ବି ଭଲ୍ ଅଛୁ। ତ ଆଜ୍ ଆମେ ଯାଉଛୁଁ ଚୁଡ଼ି କିନବାର୍ ଲାଗି, କାଏଁଯେ କି ଜାନୁଆରୀ 1 ତାରିଖ ନୂଆ ବର୍ଷ ଆସୁଛେ, 2024। ତ ଭୁଜି କରବାର୍ ଅଛେ, ତ ଚାଲ ଯିମା ଚୁଡ଼ି କିନବାର୍ ଲାଗି। ତ ଆପଣମାନକେ ଦେଖାବି କେତେ ଛେଲ୍ ଅଛନ୍। ତ ଚାଲ ଯାଉଁ, ଛେଲ୍ ଦେଖମା, ତାରପରେ କିନମା। ତ ଆମେ ଏଟା ଉତରି ଗଲୁ ଛେଲ୍ କିନବାର୍ ଲାଗି। ତ ଚାଲ ଯାଉଁ ଭିତରକେ, କେତେ ଛେଲ୍ ଅଛନ୍ ଦେଖୁଁ। ଦେଖୁନ୍, ମୁନୁ ମୁନୁ ଛୁଆମାନେ ବି ଅଛନ୍। ଦେଖ, କେତେ ସାରା ଛେଲ୍ ଅଛନ୍। ତ କିନବାର୍ ଲାଗି ତ ଆସିଛୁଁ ଆମେ ଯେ, କାଏଁ କରବ, ଛେଲ୍ ମାଲିକଟା ନାଇଁ ନା, କାହିଁ ଯାଇଛନ୍, ତ ଆସିଲେ କିନମା ଆମେ। ଛେଲ୍ ମାଲିକ ନାଇଁ ହେଲେ ତ ନାଇଁ ହୁଏ କଥାବାର୍ତ୍ତା ଲାଗବାର୍ ଲାଗି। କେନ୍ତା ଦେବେ, କାଁ କରବେ? ତ ଆମର୍ ହିସାବକେ ଖସି ପତି ନେବାର୍ ଅଛେ। ତ ଛେଲ୍ ମାଲିକକେ ଡାକିକେ ଲାଗବା, କାହିଁ ଯାଇଛନ୍ ଯେ। ତ ଡାକୁ, କେତେବେଲେ ଆସୁଛନ୍ ଦେଖୁ, ତାରପରେ ପଚରାମା ଛେଲ୍ ମାଲିକକେ କେତେ ରେଟ୍ ଫେଟ୍, କେତେ ଥି ଦେବେ, କେତେ କିଲୋ କଟାବା। ତ ଦେଖୁଛ କିନି ଆପଣମାନେ, ବହୁତ ଛେଲ୍ ଅଛନ୍ ତାକର୍ ନେ। ଛୁଆମାନେ ବି, ବଡ଼ ବଡ଼ ମାନେ ବି। ତ ତାଙ୍କର୍ ଘରେ ଲୋକ୍ ନାଇଁ ନା, ଖାଲି କାହିଁ ଯାଇଛନ୍, ଗୁଟେ ବି ଲୋକ୍ ନାଇଁ ନା। ତ ଆଇମା ଗୁଟେ ଅଛନ୍ ତାଙ୍କର୍ ଘରେ, ତ ସେମାନେ କହେଲେ ଯେ ଏଇ ଛେଲ୍ଟା ଦେମା, ଏଇଟା ଦେଖ। ତ ଏଇଟା ହେଲେ ନେମା, ବାକି ମାଲିକଟା ନିହା ଆସନ୍, ଏଟା ବିକମା ବୋଲି କହୁଛନ୍ ସେମାନେ। ତ ଛେଲ୍ ମାଲିକଟା ଆସଲେ ତ କଥାବାର୍ତ୍ତା ଲାଗିକି ହେବା ଯେ, କେତେବେଲେ ଆସବା ତ କିଏ ଜାନେ। ତ ଏଖେନ୍ ତ ଛେଲ୍ ମାଲିକଟା ନିହା ଆସନ୍, ତ ଆଇମା ଯେନ୍ କହେଲେ ଛେଲ୍ଟା ବିକମା ବୋଲି, ତ ଚାଲ ଏନେ ବସିଛନ୍, ଆଇମାକେ ପଚରାମା କେତେ କି ଦେବେ ଯେ, କେତେ କହୁଥିଲେ ଯେ। ତ ଆଇମା, ଛେଲ୍ଟା କେତେ କହୁଛ? 6000। 6000 କହୁଛ? ହଁ। ଆର୍ କମ୍ ନାଇଁ ହୁଏ କେଁ? କମ୍ ନାଇଁ ହୁଏ। ହେବା ଦେଖ। ଆର୍ କାଏଁ କମ୍ କରୁଛ ହେଟା? ତ ମାଲିକଟା ନାଇଁ ନା, ଆଇମା କହୁଛନ୍ 6000। ତ ଆପଣମାନେ କମେଣ୍ଟ କରିକିରା ବତାବେ, 6000 ଥି ଠିକ୍ ଅଛେ କି ନି ନା। ତ କାଲ୍ ଆସିକେ ଲାଗବା, ଛେଲ୍ ମାଲିକ ନାଇଁ ନା, ସେଥିର୍ ଲାଗି କାଲ୍ ଆସମା, ମାଲିକ ସଙ୍ଗେ କଥାବାର୍ତ୍ତା ଲାଗମା, କେତେ କି ଦେବେ ଯେ। ତ ହେତେ ନ। ତ ଆମେ ଘର୍ ପଲେଇ ଆସ୍ଲୁ, 6000 କହେଲେ ବେଲେ, କାଏଁଯେ କି ଛେଲ୍ ମାଲିକଟା ନାଇଁ ନା। ଛେଲ୍ ମାଲିକ ମାନେ ସେଇଟା ମୋର୍ କାକା ଘର୍ ଏ, ବେଶୀ ଦୂର୍ ନାଇଁ ନା ତାଙ୍କର୍ ଘରଟା। ମୋର୍ କାକା ଗୁଟେକର୍ ଛେଲ୍ ଏ ଯେ, ମୋର୍ କାକା ନାଇଁ ନା, ସେଥିର୍ ଲାଗି 6000 କହୁଛନ୍ ସେ ଆଇମା ଯେ। 6000ର ଛେଲ୍ ଆଏ କିନି ଯେ, ସେଟା ଫିର୍ ଆଉଥରେ ଯାଇକି ଲାଗବା, ଭେଲ୍ କାକା ଟିକେ କମ୍ ବେଶୀ କରବେ ସେଥିର୍ ଲାଗି। ତ ଆଜ୍ ଏତ୍କି ନ। ଯଦି ଆପଣମାନେ ନୂଆ ଦେଖୁଛନ୍ ହେଲେ ଲାଇକ୍, ସେୟାର, କମେଣ୍ଟ ଆଉ ଆପଣମାନକେ ରିକ୍ୱେଷ୍ଟ କରିକିରା କହୁଛେଁ, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ।